ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ନିକୁ ସମ୍ରାଟ ବ୍ଲଗ୍‌କେ ବହୁତ ବହୁତ ସ୍ୱାଗତ। Hello friends, good morning. Time କେତେ ହେଇଛେ, ଟାଇମ୍? 6:22। 6:22 ହେଇଛେ। ଆଜି ମୁଇଁ ଜଲ୍ଦି ଉଠି ଯାଇଛେ। ବାବୁ ଶୋଇଛେ। ତବ ତକ୍ ମୁଇଁ ଯାଉଛେ, ବାବୁ ଶୋଇବା ଭିତରେ ଗାଧି ଗୁଧା ପକାମି। ଆଉ ଗାଧି ଆସିକିନା ଫ୍ରେଶ୍ ହେଇକିନା କଥା ହଉଛେ। ଏଇ, ଝାଇ, ତୁଇ ଉଠିଗଲୁ ନା ବାବୁ? ହେଁ? ଉଠିଗଲୁ ନା? ବାବୁ ଆମର ଉଠିଗଲାନ। ଏଇ। ଓଇ। ଓଇ। ରେଡ଼ି ହେଇଗଲିନ, ଯାଉଛେ ପୂଜା କରମି ଆଉ ତାପରେ ଆପଣମାନଙ୍କର ସାଙ୍ଗେ କଥା ହଉଛେ। ତୁଇ ଗାଧି କରି ପୂଜା କରି ସାରଲୁ ନ ବେଟା? ହେଁ? ବାବୁ, ଏ ବାବୁ, ଏ ଦେଖ, ଏ ଦେଖ। ମାନେ ମୋବାଇଲ ଦେଖୁଛନ୍ ସକାଲୁ। ବାବୁ, ହସି ପକଉଛି ରେ। ଏ ହି। ଏ ବୁଆ, କାଁ ଚିନ୍ତା କରୁଛୁ ରେ ବୁଢ଼ୀ? ଇଟା ନ ଚାଲିଥିସି ଦିନ ଭର ଦୁଇ ଜଣଙ୍କର। ଜଣେ ମୋବାଇଲ ଧରଲା ବେଲେ ଆଉ ଜଣକେ ଦରକାର, ଇଏ କେନ୍ତା ଭୁଲି ଯାଇଛେ କେଜାନେ। ଚଣ୍ଡୀ, ଏ ଚଣ୍ଡୀ, ଏ ଚଣ୍ଡୀ, ଓ ଚଣ୍ଡୀ। ଇଟା ବି ଆଇଛି କପଡ଼ା ଶୁଖେଇ। ବାବୁ, କାଣା ଭିଡ଼ଛୁ ଏତି? ଚାଲ୍ ଯିମା, ଚାଲ୍। ଚାଲ୍, ଚାଲ୍ ଯିମା, ଚାଲ୍। ଆଉ ଇଟା ବାବୁ ବୁଲି ଯିବାର୍‌କେ ବହୁତ ପସନ୍ଦ କରସି, ହେଲେ ତାହାକେ କିଏ ବୁଲେଇ ନେବାର୍ ଲୋକ୍ ନାଇନ। କାଣା କରମି, ଏକଲା ଏଇଟା ବୁଲୁଥିଲି ବାହାରେ। ସେ ସବୁବେଲେ ଘରେ ବି ମୋର୍ ପଛେ ପଛେ କିନ୍ଦୁଥିସି। ଯେ ଘାଏକେ ରିସ୍ମି ହେସି ଆଉ ପିଟି ପକାସି ବି, ଯେ ପଛେ ତ ବହୁତ ଦୁଃଖ ଲାଗ୍ସି, ବହୁତ ଖରାପ ଲାଗ୍ସି, କାଏଁ ପିଟଲି ବୋଲିକରି ମନ୍ ଦୁଃଖ ଲାଗ୍ସି। ଘାଏକେ ବିରକ୍ତ କରିଦେସି, କେହି ନିଅନ୍ତିନି ତାହାକେ ବୁଲେଇ ବୁଲା। ଘରେ ହିଁ କିନ୍ଦୁଥିସି, କାଣା କର୍ମା। ନିଜର୍ ଛୁଆକେ ତ ନିଜେ ଦେଖି ଲାଗ୍ବା ନା। ଦିଦି ରେ ବେଟା। ଦେଖ, ଦିଦି ବସିଗଲା, ଦେଖ। କାଏଁ କାନ୍ଦିଲା? ହେ, ସେ ସାଇକେଲକେ ଚଲଉଥିଲା ଜି। ବାଏ ବାଏ। ବାଏ ବାଏ କର। ବାଏ ବାଏ କର ଦେ। ଆଇସା, ତୁଇ ବାଏ କର। ହେଁ? ହାତୀ ଦରକାର? କେନୁ ଆନମା? ଫୋନ୍‌ଥି ଅଛେ? ତୁଇ କାନ୍ଦୁଥିଲୁ କେଁ ଏଟା? ମମ୍ମି। ସବୁ ଜାନସୁ କେଁ ଲଗେ? ଫୋନ୍ ନି ଦେଖ ବେଶୀ। ଏ ଚଣ୍ଡୀ। ହାବୁ ଯିବୁ, ହାବୁ? ହାବୁ କରବୁ କେ? ହେଁ? ହଁ, ଯିମା? ଚାଲ। ଚାଲ। ଚାଲ, ହାବୁ ଯିମା। କାଏଁ କାନ୍ଦୁଛୁ? ବେଶୀ ଦୁଷ୍ଟ ହେଇଯାଉଛୁ ବାବୁ। ବାବୁ ଆଉ ଗାଧି ଥିତା ଆଉ। ଆନି ଆନୁ ଯେ କାନ୍ଦୁଛେ। ବାବୁ ବଦମାସଟା, ଖୁବ୍ ବଦମାସ। ହଁ ନା? ବଦମାସ ନା ବେଟା ତୁଇ? ହଁ। ଦୁଷ୍ଟ ହେସୁ? ନାଇଁ ଗୋ, ମୋର୍ ଧନ ସୁନା ପିଲା ଗୋ। ହଁ। ହଁ ବା। ତାପରେ ବାବୁ ଗାଧି କରି ଆଇଲା, ଆଉ ଏଇଟା ଶୁଇ ପଡ଼ଲା। ତାପରେ ଇଏ ଗାଧି କରି ଆଇଲେ, ହେଟା ସେ ନି ଜାନବାର୍ ଭିଡ଼ିଓ ହଉଛେ କହିକିନା। ଭିଡ଼ିଓ ହଉଛେ, ଦେଖିଲି ଆଉ ପଲାଲି। ତାପରେ ଏଇଟା ବାବୁକେ ମୁଇଁ ଟିକା ଲଗେଇ ଦଉଥିଲି। ସେ ବିନା ଖାଇକରି ଶୁଇ ପଡ଼ିଥିଲା, ସେ ମତେ ଗାଲି ଦଉଥିଲେ। ଆଉ ସିଆଡ଼େ ସେ ଲୁକି ଦେଲେ। ତାପରେ ଛୁଆମାନେ ଘରେ ଥିଲେ ତ ଯେନ୍ ଅବସ୍ଥା, ବାବୁ ଏନ୍ତା କରୁଛେ ଆଜକାଲ୍ କି ଗାଧିକରି ଆସୁଛେ ଆଉ ଶୁଇ ପଡ଼ୁଛେ। ତାପରେ ଦିପହର ସାରା ଏ ଲୋକକୁ ହଇରାଣ କରୁଛେ, ନି ଶୋଏ ଆଉ। ଇଟା ହେଲାନ ପାଖି ଇଟା। ବାବୁ ଉଠଲାନ ଇଟା। ବାବୁ ଆମର ଏବେ ଭାତ ଖାଇବା, ଉଠି ପଡ଼ଲାନ। ନା ବାବୁ? ବାବୁ ଭାତୁ ଖାଇଦେବା। ଆଉ ତାପରେ ବାବୁ ନେଇ ଶୁଏ, ଏଛେନ୍ ଦୁଇପହର ସାରା ହଇରାଣ କରାବା। ହଇରାଣ ବି ଏନ୍ତା ନି କରେ, ଆମେ ଶୁଇଥିସୁଁ, ସେ ବସିକରି ମୋବାଇଲ୍ ଦେଖୁଥିସି କି ଟିଭି ଦେଖୁଥିସି କି ଖେଲୁଥିସି ତାର୍ ମନେ ମନେ। ବାକି ହଇରାଣ ତ ନି କରେ ଏତେ ବି, ଅଲଗା ଛୁଆମାନେ ଯେନ୍ତା କରସନ୍। ତାପରେ ଏଇଟା ବୁଢ଼େ ବାବୁ ଖାଇ ବସିଛନ୍। ଆଜି ଆମର୍ ଭାତ୍, ଦାଏଲ୍, ପାପଡ଼, ଆଲୁ ଭଜା, ଚଣା ତରକାରୀ ହେଇଥିଲା। ଖାଉଛି ପାପଡ଼। ନାଇଁ ଖାଏଲା ଯେ ଫେର୍ ବାଧ୍ୟ ମୋବାଇଲ୍ ଦେବାର୍ କେ ପଡ଼ଲା ଏତାକେ। ହାଏ କରିଦେ ଧନୁ। କାଣା ଖାଉଛୁ? କାଣା ଖାଉଛୁ? ଏ ବାବୁ। ତୋତେ ବାବୁକେ ଝୁମରା ଲାଗ୍ବା କେ ଧନୁ? କେନ୍ତା? ବାବୁ ଘରେ ଅଛେ। ଏ? ବାବୁ ଘରେ ଅଛେ। ତମେ କାହିଁ ନି ଶୁଇବା ଦୁଇ ଜଣ? ଏ? ଶୁଇଛ? ଦୁଇ ଜଣ ଶୁଇବ ବୋଇଲେ କେନ? କଥା ଲାଗ, କଥା ଲାଗ। ହ୍ୟାଲୋ। ହାଏ କର। ହାଏ। କେନ୍ତା ଅଛ ବଲ୍? କେନ୍ତା ଅଛ? ଆମର ଭିଡିଓ ଦେଖସ କେଁ ବଲ୍? ଭଲ୍ ଲାଗ୍ସି କେଁ କହ? ଲାଇକ୍ କରିଦେବ କହିଦେ। ସବସ୍କ୍ରାଇବ୍ କହିଦେ। କରବ କହିଦେ। କମେଣ୍ଟ କରବ କହିଦେ। ସୁଇଟୁ ଛୁଆ ଗୁଟେ କହୁଛେ, ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, କମେଣ୍ଟ କରିଦେବ। ନା ବେଟା? ଏଇ ମାନେ ଦିପହରେ ନି ଶୁଇବା, ଦୁଇ ଛୁଆ ମୋର୍। ଦୁଇ ଛୁଆ ଏଇଟା। ଇଏ ଗୁଟେ ଆମ୍ ଖାଉଛେ ଆଉ ସେ ଗୁଟେ ଉତ୍ପାତ ହଉଛେ। ବାବୁ, ତୁଇ ଆ। ଶୁଇ ନି ଦେବାରି ମାନେ ମତେ। ଦୁଇକୁ ପିଟମି, ଦୁଇକୁ ପିଟମି। ଏଇଟା ପାଗଳ କରିଦେଲେ ନା, ଦୁଇପହରେ ଶୁଇବାର ନି, ଆଗରୁ ଶୁଇ ଦଉଛନ୍, ଉଠି ପଡୁଛନ୍। ଆମ୍ କେନ୍ତା ଲାଗୁଛେ ଧନୁ? ଭଲ୍, ଭଲ୍। ତୁଇ ତ ମୋର୍ ପାଖେ ଶୁ କହିଲି, ତୁଇ କାହିଁ ଗଲୁ କହ ମତେ ଖାଲି। ତୁଇ ମୋର୍ ପାଖେ ଆ। ଆଇନ୍ କେ। ଆ। ଦେ ବାବୁ। ବାବୁକେ ଦେଖୁଛେ। ବାବୁ। ଏ ବାବୁ। ଆ ଦେଖ ରେ। ହଁ, ହ୍ୟାଲୋ କହିଦେ। ହଁ। ମମି କହିଦେ। ହଁ। ହଁ, ମମି କହିଦେ, ମମି କହିଦେ। କି କହିଦେ ବେଟା? ମମି କହିଦେ। ମମି କହିଦେ। ମମି ଗୋ, ମମି। ହ୍ୟାଲୋ। ମମି। ହଁ। କେତେବେଲେ? 10 ବଜେ? କାହିଁ ଯାଇଛନ୍ ଯେ? କାହିଁ ଯାଇଛନ୍ ବାବୁ ବାପା? କେନ୍କେ? ମୁଢ଼ି ବାହାଲ ଅଛ କେ ତମେ? ଓହୋ। ଆଉ ତମର ଛୁଆ? ପଢ଼ସନ୍ କି ନି ପଢ଼ନ୍? କି ଛେରି ଦେସନ୍ ଖାଲି ଖଟେ? କାହିଁ ଯାଉଛ? କେନ୍କେ? କର୍ଲା ଯାଉଛ? ବାବୁ, ଗାଡ଼ି ଚଲା, ଗାଡ଼ି ଚଲା ବାବୁ। ଧରିଥା, ତୋର ଭାଇକେ ଧରିଥା ରେ, ପଡ଼ିଯିବୁ। ଏ ବାବୁ, ବସ୍ ରେ ବାବୁ, ଗାଡ଼ି ଚଲାଉଛେ ଏନ୍ତା। ଗାଡ଼ି ଚଲାଉଛେ ଏନ୍ତା ରେ। ବ୍ଲଗ୍ଟା ଏଣ୍ଡ କରୁଛେ। ଆଉ ବ୍ଲଗ୍ କେନ୍ତା ଲାଗୁଛେ କମେଣ୍ଟ କରିକିରି ସିଓର ଜନାବେ। ଆଉ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିବେ। ଆଉ ଯଦି କିଛି ଭୁଲ୍ ହେଇଥିବା ହେଲେ ମାଫ୍ କରିଦେବେ। ଆଉ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଆଉ ଗୁଟେ ଦେଖା ହେବା ନୂଆ ବ୍ଲଗ୍ରେ। ଏଇନା ରଖୁଛେଁ, ଏଣ୍ଡ କରୁଛେଁ ବ୍ଲଗ୍।